ହଁ, ଠିକ୍ ଅଛି। Welcome back our new vlog. ଆପଣମାନଙ୍କୁ ମୋର୍ ଭ୍ଲଗ୍‌ରେ ସ୍ୱାଗତ କରୁଛେ। ଆଜି ଗୁଟେ ନୂଆ ଆଉ ଫ୍ରେଶ୍ ଭ୍ଲଗ୍। ଆଉ ଆପଣମାନଙ୍କୁ ମୁଇଁ କହିଥିଲି କି ଗୁଟେ ମିଠାର ରେସିପି ସେୟାର କରମି ବୋଲିକିନା, ତ ଫାର୍ଷ୍ଟ ଟାଇମ୍ ମୁଇଁ ବନେଇଥିଲି ମିଠାର ରେସିପି, ଯେନ୍ଟା କି ମତେ ତ ବହୁତ ଭଲ୍ ଲାଗିଥିଲା। ଆଉ ତ ଆପଣମାନଙ୍କ ସାଙ୍ଗେ ସେଟା ସେୟାର କଲି, ମିଲ୍କ କେକ୍ ଯେନ୍ଟା। ତ ଚାଲୁନ୍ ଷ୍ଟାର୍ଟ କର୍ମା ଆଜିର ରେସିପି, ନୂଆ ଭ୍ଲଗ୍‌ଟେ। ଏଇଟା ନ୍ୟୁ ଇୟର୍ ଲାଗି ଏଇଟା। ଯଦି ଆପଣମାନେ ନ୍ୟୁ ଇୟର୍ କିଛି ବି ସ୍ପେଶାଲ୍ ଜିନିଷ୍ ରାନ୍ଧବାର୍‌କେ ଚାହୁଁଛନ୍ କି କାହାକେ ବି ଏନ୍ତା ଘରେ ଯେନ୍ ଥିବେ ସମସ୍ତେ, ତ ସମସ୍ତଙ୍କୁ ଖୁଆବାର୍‌କେ ଚାହୁଁଛନ୍, ତ ଇ ରେସିପି ଆପଣମାନେ ଜରୁର ବନେଇ ପାରବେ। ଆଉ ସୋଚ୍ ଏନ୍ତା ଆପଣମାନେ ବି ବନେଇ ପାରବେ ଇ ରେସିପିଟା। ଆଉ ମୁଇଁ ଏଇଟା ଜଷ୍ଟ ଖାଲି ନ୍ୟୁ ଇୟର୍ ଲାଗି, ବୋଇଲେ ନ୍ୟୁ ଇୟର୍ ଅଛେ, ବହୁତ ଦିନ ଅଛେ, ଲେକିନ୍ ତାର୍ ଆଗରୁ ମୁଇଁ ରେସିପିଟା ବନେଇ ଦେଇଛେ, କାଏଯେ କି ଆପଣମାନଙ୍କ ସାଙ୍ଗେ ସେୟାର କରମି, ତ ଆପଣମାନେ ବି ଇ ରେସିପି ଦେଖିକିନା ବନେଇ ପାରବେ ବୋଲିକିନା ଇ ରେସିପିଟା ମୁଇଁ ବନେଇଛେ। ଆଉ ଇତାର୍ ନାଁ ହଉଛେ ମିଲ୍କ କେକ୍। ତ ଚାଲୁନ୍ ଦେଖମା ଆଜିର ଭ୍ଲଗ୍, ନୂଆ ରେସିପି। ଆଉ କେନ୍ତା ଲାଗଲା କେନ୍ତା ନା, ଆପଣମାନେ ଟିକେ ଭ୍ଲଗ୍‌ରେ ବତାବେ। ଆଉ ମୋର୍ ଟଣ୍ଟି ତ ବସି ଯାଇଛେ, ଭଲ୍ ନାଇଁ ଲାଗବାର୍ ମତେ ଟିକେ। ଆଉ ତ ହେଥିଲାଗି ମୁଇଁ ଭିଡ଼ିଓ ବି ଟିକେ ଟିକେ ନାଇଁ କରବାର୍। ଯେନ୍ ରେସିପି ଭ୍ଲଗ୍ ମାନେ ଅଛେ, ସେଟା ଆପଣମାନଙ୍କ ସାଙ୍ଗେ ମୁଇଁ ସେୟାର କରୁଛେ। ଯାହାକେ ଭଲ୍ ଲାଗଲା ଦେଖିବେ, ଯାହାକେ ଭଲ୍ ନାଇଁ ଲାଗଲା ନାଇଁ ଦେଖିବେ। ତ ଏଇଟା ମିଲ୍କ କେକ୍‌ର ରେସିପି ହେ। ତ ଷ୍ଟାର୍ଟିଂ ଯାଉ, କାଣା କର୍ମା କାଣା ନାଇଁ, ଆପଣମାନଙ୍କ ସାଙ୍ଗେ ମୁଇଁ ସେୟାର କରୁଛେ। ଆଉ ଇଟା ମୁଇଁ ଗୁରସ୍ ନେଇଛେ। ଗୁରସ୍‌କେ ପହେଲା ମୁଇଁ ଇଟା ମୁଇଁ ସିଝେଇ ଦେଇଥିଲି ଆଗରୁ ନ, ଆଉ ଇଟା ଓମ୍ଫେଡ୍ ଗୁରସ୍ ନେଇଛେ। ଆପଣମାନେ ଯେନ୍ସି ବି ଗୁରସ୍ ନେଇ ପାରବେ, ଆଉ ସିଝା ଗୁରସ୍ ହିଁ ନେଇଥିଲି। ଆଉ ଇଟା ଗୁଟେ ପ୍ୟାକେଟ୍ ହିଁ ଅନା ହେଇଥିଲା, ତାପରେ ସିଝେଇ ଦେଇଥିଲି। ଆଉ ଗୁରସ୍‌କେ ଏଛେନ୍ ଟିକେ ଆମେ ଫୁଟବାର୍ ଲାଗି ପହେଲା ଆମେ ଛାଡ଼ିଦେମା। ଆଉ ଏଛେନ୍ ଦେଖୁନ୍, ଟିକେ ଟିକେ ବଏଲ୍ ହଉଛେ ଯେ ମୋର୍ କ୍ୟାମେରା ଟିକେ ବ୍ଲର୍ ହେଇଯାଇଛେ, ଦିସ୍ବାର୍ ନାଇଁ କିଛି ନାଇଁ, ଟିକେ ଟିକେ ଏନ୍ତା ଫୁଟୁଥିଲା। ତ ମୁଇଁ ଇଟା ଗୁଟେ ଗିନାରେ କାଢ଼ିଦେମି। ଆଉ ମୁଇଁ ଇନୁ ଚିନି ୟୁଜ୍ କର୍ମି, ଆପଣମାନେ ଚାହିଁଲେ ଗୁଡ଼୍ ବି ୟୁଜ୍ କରିପାରବେ। ମୁଇଁ ଚିନି ଆଉ ଗୁଡ଼୍ ଦୁହିଟା ହିଁ ୟୁଜ୍ କରେ। ଆପଣମାନେ ଚାହିଁଲେ ଚିନିକେ ଯଦି ସ୍କିପ୍ କରିକିନା ଗୁଡ଼୍ ବି ୟୁଜ୍ କରିପାରବେ। ହେଥିଲାଗି ମୁଇଁ ଇନୁ 4 ଚାମଚ ଗୁରସ୍‌କେ କାଢ଼ି ଦେଇଛେ, ଏଥି ମତେ ଗୁଡ଼୍‌କେ ଦେବାର୍ ଅଛେ। ତ ଆପଣମାନେ ଚିନି ଯଦି ନାଇଁ ଦେଲେ ବି ଚଲ୍ବା, ଆଉ ଗୁଡ଼୍ ବି ୟୁଜ୍ କଲେ ବି ବହୁତ ଭଲ୍ ଏ। ଗୁଡ଼୍ ଦେଇକିନା ବି ଆପଣମାନେ ଇ ରେସିପିଟା ବନେଇ ପାରବେ। ତାପରେ ଦେଖୁନ୍, ମୁଇଁ ଇନୁ ଛୋଟ୍‌ଟେ ଲେମ୍ବୁ ନେଇଛେ, ଲେମ୍ବୁକେ ଚିପି ଦେମି ଆଉ ଟିକେ ଆମେ ଗୁରସ୍‌କେ ଏଛେନ୍ ଛିଡ଼େଇ ଦେମା। ଆଉ ଆପଣମାନେ ବେଶୀ ଲେମ୍ବୁ ନାଇଁ ଦେବେ। ବେଶୀ ଲେମ୍ବୁ ଦେଲେ କାଣା ହେବା, ଗୁରସ୍ ପୁରା ଛିଡ଼ି ଯିବା, ଯେନ୍ଟାକି ଛିଡ଼ି ଗଲେ କାଣା କି ଛେନା ଆଉ ପାନି ଅଲଗା ଅଲଗା ହେଇଯିବା। ଇନୁ ଜଷ୍ଟ ଟିକେ ଆମକୁ ଛିଡ଼ାବାର ଅଛେ ଗୁରସ୍, ଯେନ୍ଟାକି ଛେନା ଟିକେ ଟିକେ ହେବା, ହେଇ ହିସାବରେ ଆମକୁ ଲେମ୍ବୁ ଦେବାର ଅଛେ। ତ ମୁଇଁ ବହୁତ ଛୋଟ୍ ଲେମ୍ବୁ ନେଇଛେ, ଆଉ ଲେମ୍ବୁ ବେଶୀ ବଡ଼ଟେ ନାଇଁ ନେବେ। ଲେମ୍ବୁ ରସ୍ ବେଶୀ ହେଲେ ବି ଦେଖିବେ ଲେମ୍ବୁର ସ୍ମେଲ୍ ବି ଆଏସି, ଆଉ ତାପରେ ଯାଇକି ଆଉ ବେଶୀ ଛିଡ଼ି ବି ଯାଏସି। ଏଇଥିରେ ନା ଲେମ୍ବୁର ସ୍ମେଲ୍ ବିଲକୁଲ ବି ଆସୁନାଇଥାଏ, କାଏଁ ଯେ କି ମୁଇଁ ବହୁତ ଛୋଟ୍‌ଟେ ନେଇଛେ। ଜଷ୍ଟ ଟିକେ ଟିକେ ଯେନ୍ତା ଗୁରସ୍ ଛେନା ହେବା, ହେଇ ହିସାବରେ ମୁଇଁ ଇନୁ ଲେମ୍ବୁ ଚିପିଛେ, ବହୁତ ଛୋଟ୍‌ଟେ ନେଇଥିଲି। ଦେଖି ପକଉଥିବେ, 2-3 ମିନିଟ୍ ବାଦ୍ ଯେତେବେଲେ ମୁଇଁ ଫୁଟବାର୍ ଲାଗି ଛାଡ଼ି ଦେଇଥିଲି, ଟିକେ ଟିକେ ଏନ୍ତା ଗରମ ତ ହେଇଥିଲା ନ। ଜଷ୍ଟ ଏଇଟା ମୁଇଁ ଇଣ୍ଡକ୍ସନ୍‌ରେ କରିଥିଲି, ଆପଣମାନେ ଗ୍ୟାସ୍‌ରେ କରବେ, ପୁରା ସ୍ଲିମ୍‌ରେ ହିଁ କରବେ। ତ ଇଣ୍ଡକ୍ସନ୍‌ରେ ପୁରା ଲୋରେ ହିଁ ଥିଲା, ପୁରା ଲାଷ୍ଟରେ ଥିଲା, ଯେନ୍ଟାକି ବହୁତ ସ୍ଲୋ ଥିସି ହେଟା, ହେଇଥିରେ ବି ରଖିଥିଲି। ତାପରେ ଧୀରେ ଧୀରେ ଦେଖି ପକଉନ୍, ଛେନା ବି ହେଇଗଲାନ, ଲେକିନ୍ ଗୁରସ୍ ବି ଅଛେ, ଦୁହିଟା ଅଛେ। ଆପଣଙ୍କୁ ହେଇ ହିସାବରେ ଲେମ୍ବୁର ରସ୍ ଦେବାର ଅଛେ, ଯେନ୍ଟାକି ପୁରା ନାଇଁ ଛିଡ଼ାବେ, ପୁରା ଛିଡ଼ି ଗଲେ ପୁରା ଏଇଟା ମିଠା ପାରେ, ଜଷ୍ଟ ଟିକେ ଟିକେ ହିଁ ଯେନ୍ତା ଛିଡ଼ାବାର ଅଛେ। ତ ମୁଇଁ ଇନୁ ଦେଖୁନ୍, ମୁଇଁ ପାଉଡର୍ ସୁଗର୍ ଯେନ୍ଟା ଥିଲା, ମୁଇଁ ସେଟା ୟୁଜ୍ କରିଛେ। ଆଉ ଗୁଡ଼୍ ଇଥିର୍ ଲାଗି ୟୁଜ୍ କରମି, ଇଥିରେ କଲର୍‌ର ଟେକ୍ସଚର୍ ଭଲ୍ ଆଏସି ଆଉ ଭଲ୍ ବି ଲାଗ୍ସି। ମତେ ଗୁଡ଼୍ ଆକ୍ଚୁଆଲି ଦେବାର୍ ଥିଲା, ଲେକିନ୍ ମୁଇଁ ଚିନି ବି ଦେଇଛେ। ଆପଣମାନେ ଚାହିଁଲେ ଦୁଇଟା ୟୁଜ୍ କରିପାରବେ, ନହେଲେ ଗୁଟେ ସ୍କିପ୍ କରିକିନା ଗୁଟେ ଦେଇପାରବେ। ତାପରେ ଇନୁ ଯେନ୍ଟା ସୁଗର୍ ଥିଲା, ତ ପାଉଡର୍ ଥିଲା, ସୁଗର ପାଉଡର୍, ଚିନିର ପାଉଡର୍ ଥିଲା, ସେଟା ପକେଇଦେମି। ଆଉ ଇଲାଇଚି ଗୁଟେ ମୁଇଁ ଦେଇକିନା ଗ୍ରାଇଣ୍ଡର୍ କରିଦେଇଥିଲି। ତ ଏଇଟା ଏକାସାରେ ମୁଇଁ ପକେଇଦେମି। ଆଉ ଧୀରେ ଧୀରେ ଦେଖି ପକଉନ୍, ଗୁରସ୍ ବି ଆଉ ଛେନା ଦୁଇଟା ଭଲସେ ପୁରା ମିକ୍ସ ହେଇକିନା ଅଛେ। ଆଉ ଯେନ୍ ଗିନାରେ ମୁଇଁ ଗୁରସ୍ ରଖିଥିଲି, ସେଟା ଏକ୍ସଟ୍ରା କାଢ଼ିକିନା ସେଥିରେ ମୁଇଁ ଗୁଡ଼୍ ଦେଇଦେମି। ଗୁଡ଼୍ ଦେଇଦେମି ଆଉ ଭଲସେ ଏଇଟା ପୁରା ମେଲ୍ଟ ହେଇଯିବା, ଯେନ୍ତା ଗୁଡ଼୍ ପୁରା ଗୁରସ୍ ପୁରା ମିକ୍ସ ହେଇଯିବା, ହେନ୍ତା ଟାଇପ୍ର ମୁଇଁ ଟିକେ ଚାମଚରେ ମିକ୍ସ କରିଦେମି। ଆଉ ଗୁଡ଼୍ର କଲର୍ ଲାଗି ହିଁ ଇ ମିଠାଟା ଭଲ୍ ହେସି। ଇନୁ ହେଥିର୍ଲାଗି ମୁଇଁ ଗୁଡ଼୍ ୟୁଜ୍ କଲି। ଆପଣମାନେ ଗୁଡ଼୍ ବି ୟୁଜ୍ କରବେ ବେଲେ ଭଲ୍ ଏ। ତାପରେ ଆପଣମାନେ ଦେଖିପାରୁଥିବେ, ପୁରା ଛେନା ବି ଭଲସେ ହେଇଗଲାନ, ଲେକିନ୍ ଗୁରସ୍ ବି ଟିକେ ଟିକେ ଅଛେ, ଦୁଇଟା ହିଁ ଅଛେ। ତ ଇନୁ ଦେଖୁନ୍, ପୁରା ପରଫେକ୍ଟଲି ହେଇସାରିଲା ବାଦ ତାପରେ ମୁଇଁ ଇନୁ ଯେନ୍ ଗୁଟେ ଗିନାଥି ଗୁରସ୍ ଗୁଡ଼୍ ଗୁଲିକିନା ରଖିଥିଲି, ସେଟା ହିଁ ଦେଇଦେମି, ପକେଇଦେମି। ତାପରେ ଆମେ ଏଇଟା ଭଲସେ ମିକ୍ସ କର୍ମା। ଆଉ ଏଇଟା ଗୁଟେ ମେଲ୍ଟ ଭଲସେ ନାଇଁ ହେଲା ବେଲେ ରହିଯାଇଥିଲା, ସେଟା ମୁଇଁ ଦେଇଦେଇଛେ, ଲେକିନ୍ ଆଜି ଯେନ୍ ଫୁଟବାର୍ ଲାଗି ଛାଡ଼ିଦେଲେ ଭଲସେ ବି ମିକ୍ସ ହେଇକିନା ମେଲ୍ଟ ହେଇଯିବା। ତାପରେ ଆମେ ଭଲସେ ଏଇଟା ମିକ୍ସ କରିଦେମା। ଆଉ ଯେତେବେଲେ ମୁଇଁ ଫାର୍ଷ୍ଟ ଟାଇମ୍ ଖାଇଥିଲି ଇ ମିଠାଟା, ତ ପୁରା ମୁହଁରେ ପୁରା ମେଲ୍ଟ ହେଇଯାଉଥିଲା ଆଉ ବହୁତ ହି ଟେଷ୍ଟ ଥିଲା। ତ ଏଇଟା ହେଥିଲାଗି ଫାର୍ଷ୍ଟ ଟାଇମ୍ ବନେଇଥିଲି ବୋଲିକିନା ଆପଣମାନଙ୍କ ସାଙ୍ଗେ ସେୟାର କଲି। ଆପଣମାନେ ବି ଇ ରେସିପିଟା ଜରୁର ବନଉନ୍ ଆଉ ମତେ ବତାବେ। ଆଉ ମୋର୍ ଇନଷ୍ଟାଗ୍ରାମ ହଉଛି ମିଶୁ ବେରିଆ, ପ୍ଲିଜ୍ ଆପଣମାନେ କମେଣ୍ଟ କରବେ ଯେନ୍ମାନେ ରେସିପି ବନାସନ୍। ଆଉ ଦେଖୁନ୍, ଗୁଡ଼୍ ବି ପୁରା ଭଲସେ ମେଲ୍ଟ ହେଇଗଲା। ଆଉ ଏଇଟା ଟିକେ ଜଷ୍ଟ ମୁଇଁ ଏଇଟା ପୁରା ଏଛେନ୍ ଲୋରେ ହିଁ କରୁଛେ, ଯେନ୍ଟା ଆପଣମାନେ ଗ୍ୟାସ୍ରେ କଲେ ପୁରା ସ୍ଲିମ୍ରେ ହିଁ କରବେ। ଆଉ ସାଇଡ଼୍ ସାଇଡ଼୍ ଯେତେ ବି ଏନ୍ତା ଲାଗିଥିଲା, ସେଟା ମୁଇଁ ଭଲକିନା କାଢ଼ିଦେଲି। ଆଉ ତାପରେ ଏଛେନ୍ ଦେଖୁନ୍, 1 ସେକେଣ୍ଡ ବାଦ ତାପରେ ମୁଇଁ ଏଇଟା ଭଲସେ ଫୁଟବାର୍ ଲାଗି ଛାଡ଼ିଦେଲି, ଯେନ୍ତା କି ଭଲସେ ଫୁଟବା। ତାପରେ ଆକେ ଏଇଟା ନା ବହୁତ ଟେଷ୍ଟ ଲାଗୁଥିଲା, ଖୁଆ ଲେଖେନ୍ ମିଠା ପୁରା ହେନ୍ତା ଲାଗୁଥିଲା। ଆପଣମାନେ ଥରେ ବନଉନ୍, ତାପରେ ଆକେ ମତେ କହିବେ କେନ୍ତା ଲାଗଲା କେନ୍ତା ନାଇଁ। ଆପଣମାନଙ୍କର ମତାମତ ବି ମତେ ଦେବେ, କମେଣ୍ଟ ବକ୍ସରେ କମେଣ୍ଟ କରବେ। ଆଉ ତାପରେ ମୁଇଁ ଇନୁ ପକେଇଦେମି ଯେନ୍ଟା କି ଅମୁଲ 10 ଟଙ୍କିଆ ପ୍ୟାକେଟ୍ ଆନିଥିଲି, ଚାରିଟା ପ୍ୟାକେଟ୍ ଆନିଥିଲି, ତ ମତେ ଦୁଇଟା ହିଁ ୟୁଜ୍ ହେଲା। ତ ଇନୁ ମୁଇଁ ଦୁଇଟା ପ୍ୟାକେଟ୍ ହିଁ ଦେଇଦେମି, ଅମୁଲର ପାଉଡର ଦେଇଦେମି ଭଲକିନା। ତାପରେ ଏକେ ଆମେ ଭଲସେ ମିକ୍ସ କର୍ମା। ଦେଖୁନ୍, ମୁଇଁ ଇନୁ ଅମୁଲ ପାଉଡର ଦେଇଦେଲି। ଅମୁଲ ପାଉଡର ଦେଇ ସାରିଲା ବାଦ ତାପରେ ଏକେ ଆମେ ଏଇଟା ଭଲସେ ଆମେ ଘାଟୁଥିବା। ଯଦି ନାଇଁ ଘାଟବେ ବେଲେ ଏଇଟା ପୁରା ଲାଗିଯିବା। ଆଉ ଅମୁଲ ପାଉଡର ଏନ୍ତା ଲମ୍ପସ୍ ମାନେ ରହିଯିବା, ଭଲସେ ପୁରା ମିକ୍ସ ନାଇଁ ହୁଏ। ତ ସେଥିଲାଗି କଣ୍ଟିନ୍ୟୁ ଆପଣମାନଙ୍କୁ ଏଇଟା ପୁରା ଘାଟବାର୍ ପଡ଼ବା। ଆଉ ଦେଖି ପାରୁଥିବେ, ପୁରା ଇଆଚିନ୍ ଭଲସେ ଟିକେ ଟିକେ କରି ଥିକ୍ ହେବା ଏଇଟା। ଯେତେବେଲେ ତକ୍ ଅମୁଲ ପାଉଡର ଭଲସେ ମିକ୍ସ ହେଇଯିବା, ଧୀରେ ଧୀରେ କରି ଥିକ୍ ହେଇତେଲ୍ ଯିବା। ଆଉ ପାନି ଯେନ୍ ଅଛେ, ସେଟା ସବୁ ପୁରା ଏବଜର୍ବ କରିଯିବା। ଆଉ ଏଇଟା ଦେଖୁନ୍, ମୁଇଁ ଯେନ୍ ଫାର୍ଷ୍ଟ ପ୍ୟାକେଟ୍ ଦେଇଥିଲି ଅମୁଲର, ସେଟା ମୁଇଁ ଭଲସେ ମିକ୍ସ କରିଦେଇଥିଲି। ତାପରେ ମୁଇଁ ସେକେଣ୍ଡ ପ୍ୟାକେଟ୍ ଦେମି, ତାପରେ ଆକେ ଫିର୍ ଭଲସେ ମିକ୍ସ କରମି ଆଉ କଣ୍ଟିନ୍ୟୁ ଘାଟୁଥିମି, ନାହେଲେ ଏଇଟା ଲାଗିଯିବାର ଚାନ୍ସ ଥିସି। ତ ସେଥିଲାଗି ବୋଲିକିନା ଭଲସେ ପୁରା ମିକ୍ସ କରବେ। ଆଉ ଅମୁଲର ଲମ୍ପସ୍ ମାନେ ବି ରହିଯାଏସି, ଭଲସେ ଯଦି ଆପଣମାନେ ମିକ୍ସ ନାଇଁ କରବେ। ଆଉ ଧୀରେ ଧୀରେ କରି ଏଇଟା କାଣା ହେଇଯିବା, ଥିକ୍ ହେଇଯିବା, ଥିକ୍ ପ୍ରୋସେସିଂରେ ପଲେଇ ଆସବା। ତାପରେ ଆକେ ହେନ୍ତି ଗରମ ଗରମ ଥିଲା, ତାପରେ ମୁଇଁ ଏଇଟା କେନ୍ସି ଆପଣମାନେ ରଖିପାରବେ ଏଇଟା। ତ ମୁଇଁ ଏଇଟା ଗୁଟେ ଏନ୍ତା ପ୍ଲାଷ୍ଟିକ୍ର ଥିଲା, ଏନ୍ତା ଗିନା ଟାଇପ୍ର ଥିଲା, ସେଥି ହିଁ ମୁଇଁ ସବୁ କାଢ଼ିକିନା ଇଆଚିନ୍ ମୁଇଁ ରଖିଦେମି। ଆଉ ଚାମଚରେ ହିଁ ପ୍ରେସ୍ କରି କରିକିନା ରଖିଦେମି। ଆଉ ଆପଣମାନେ 5-10 ମିନିଟ୍ ବାଦ ଆପଣମାନେ ଏଇଟା ବାହାର କରି ପାରବେ, ଇଜିଲି ବାହାରି ଯିବା ଏଇଟା। ଆଉ ମୁଇଁ ଏଇଟା ଫ୍ରିଜରେ ରଖିଦେଲି ଯେ ଟିକେ ଥିକ୍ ହେଇଗଲା, ଟାନ୍ ହେଇଗଲା, ପୁରା ବହୁତ ଟାନ୍ ହେଇଗଲା। ଫ୍ରିଜରେ ବିଲକୁଲ ନାଇଁ ରଖବେ, ବାହାରେ ହିଁ ରଖବେ। ତ ଏଥିରେ ମିଠା ଆପଣମାନେ ଜରୁର ବନାବେ, ବହୁତ ଟେଷ୍ଟ ଲାଗ୍ସି ଆଉ ଭଲ୍ ଲାଗ୍ସି। ମତେ ତ ବେଶୀ ଭଲ୍ ଲାଗଲା। କେବେ ମୁଇଁ ମିଠାର ରେସିପି ନୁହେଁ ବନାଏ। ଆଉ ଥରେ ଦୁଇଥର ବନେଇଛେ, ରସଗୁଲ୍ଲା ଯେନ୍ଟା ବନେଇଥିଲି, ଆଉ କଲା ଜାମୁନ୍ ଯେନ୍ଟା ସେଟା ବନେଇଥିଲି। ବାକି ଏନ୍ତା ମିଠା ଟାଇପ୍ର ମୁଇଁ କେବେ ନାଇଁ ବନେଇଥାଇ, ଏଇଟା ମୁଇଁ ଫାର୍ଷ୍ଟ ଟାଇମ୍ ବନେଇଥିଲି ଆଉ ପରଫେକ୍ଟ ହେଇଥିଲା ଆଉ ଭଲ୍ ବି ହେଇଥିଲା ଆଉ ମତେ ତ ବେଶୀ ଭଲ୍ ଲାଗଲା। ଯଦି ଆପଣମାନଙ୍କୁ ଏ ରେସିପିଟା ଭଲ୍ ଲାଗଲା, ଜରୁର ଟ୍ରାଏ କରବେ ଆଉ କମେଣ୍ଟ ବକ୍ସରେ କମେଣ୍ଟ କରବେ, ଆପଣମାନଙ୍କର ମତାମତ ଦେବେ ଆଉ ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର କରବେ। ଆଉ ନୂଆ ବରଷ ଲାଗି ଆପଣମାନେ ଯଦି କିଛି ବି ଡିଶ୍ ବନାବାର୍କେ ଚାହୁଁଛନ୍, ତ କିଛି ବି ରେସିପି ଦରକାର, ତ ଆପଣମାନେ ମତେ କହୁନ୍, ମୁଇଁ ବନାମି, ଆପଣମାନଙ୍କର ସାଙ୍ଗେ ସେୟାର କରମି, କେନ୍ତା ବନାମି, କେନ୍ତା ନାଇଁ। ଆଉ ଯଦି ମୋର୍ ବ୍ଲଗ୍ରେ ନୂଆ ଅଛନ୍, ତ ସବସ୍କ୍ରାଇବ୍ ବି କରିଦଉନ୍, ବେଲ୍ ଆଇକନ୍କେ ପ୍ରେସ୍ କରିଦେବେ ଯେ ଯେତେ ବି ଭିଡ଼ିଓ ଅପଲୋଡ଼ କରମି, ଆପଣମାନକେ ନୋଟିଫିକେସନ୍ ଯିବା। ମୁଇଁ ଏଇଟା ଛୋଟ୍ଟେ ଗୁଟେ ଗିନା ଟାଇପ୍ର ଆଣିଥିଲି, ତ ଏଥିରେ ହିଁ ମୁଇଁ ପ୍ରେସ୍ କରିକିନା ରଖିଦେଲି। ଆଉ ହେତେବେଲେ ମୁଇଁ କେକ୍ର ଯେନ୍ଟା ଥିସି, ସେଟା ବିଲକୁଲ ପାଇଲି ନାଇଁ କି କିଛି ନାଇଁ। ତ ସେଥିର୍ଲାଗି ବୋଲିକିନା ମତେ ଇତି ହିଁ ରଖବାର୍ ପଡ଼ଲା, କାହିଁକିନା ଇତି ଖାପନି ବି ଲାଗିଥିସି, ତ ମତେ ବନ୍ଦ କରବାର୍ ପଡ଼ବା। ଏଟା ବନ୍ଦ କରିକିନା ଜଷ୍ଟ ମୁଇଁ ବାହାରେ ହିଁ ରଖିଦେମି ପୁରା। ଆଉ ତାପରେ କି ଯେତେବେଲେ ବାହାର କରିଥିଲି, ଆପଣମାନଙ୍କୁ ମୁଇଁ ଦେଖେଇ ଦଉଛେ, ଇଜିଲି ହିଁ ବାହାରି ଯାଏସି ପୁରା। ଆଉ ବେଶୀ ଏନ୍ତା କିଛି ମେହନତ ବି ଦରକାର ନାଇଁ ପଡ଼େ, କିଛି ନାଇଁ। ଆପଣ ଦେଖିପାରୁଥିବେ, ଯେନ୍ଟା ପୋଡ଼ପିଠା ଟାଇପ୍ର ଥିସି ନା, ଇଟା ବି ହେନ୍ତା ଟାଇପ୍ର ହିଁ ମିଠା ଟାଇପ୍ର ଏ, ଲେକିନ୍ ଇଟା ଟିକେ ଅଲଗା ଟାଇପ୍ର ଏ, ଏତେ ଟେଷ୍ଟ ଅଲଗା ଏ, ଲେକିନ୍ ପୋଡ଼ପିଠା ଯେନ୍ତା ଦିଖ୍ସି, ଇଟା ହିଁ ହେନ୍ତା ଦିଖୁଥିଲା। ତାପରେ ଉପରେ ଟିକେ ଟିକେ ମୁଇଁ ଆଲମଣ୍ଡକେ ଟିକେ ଟିକେ ଦେଇ ଦେଇଥିଲି ଆଉ ଏନ୍ତା ହିଁ ବନେଇଥିଲି। ତାପରେ ଏଛେନ୍ ଆପଣମାନଙ୍କୁ ମୁଇଁ କଟିଂ କରିକିନା ବି ଦେଖେଇଦେମି। ମୁଇଁ ଫ୍ରିଜରେ ରଖିଦେଇଥିଲି ବୋଲିକିନା ଟାନ୍ ହେଇଯାଇଥିଲା, ବାହାରେ ରଖିଦେଇଥିଲେ ଭଲ୍ ହେଇଥିତା ବୋଲି ଭାବିଲି। ଫ୍ରିଜରେ ରଖିକିନା ଟିକେ ଗଲତି କରିଦେଲି, କାହିଁକିନା କଟିଂ କଲା ବେଲେ ସେଟା ଟାନ୍ ହେଇଯାଇଥିଲା ବୋଲିକିନା ଟିକେ ଏନ୍ତା ଏନ୍ତା ଭାଙ୍ଗିଗଲା। ନାଇଁହେଲେ ପରଫେକ୍ଟଲି ହେଇଥିଲା, ଟେଷ୍ଟ ବି ଭଲ୍ ଥିଲା। ଆଉ ଆପଣମାନେ ଇ ରେସିପିଟା ଜରୁର ବନଉନ୍, ଆଉ କେନ୍ତା ଲାଗଲା କେନ୍ତା ନାଇଁ ଜରୁର ବତାବେ। ମତେ ତ ବହୁତ ହି ଭଲ୍ ଲାଗିଥିଲା ବୋଲିକିନା ଆପଣମାନଙ୍କ ସାଙ୍ଗେ ମୁଇଁ ଇ ରେସିପିଟା ସେୟାର କଲି। ଯେନ୍ ଜିନିଷ୍ ମତେ ଭଲ୍ ନାଇଁ ଲାଗଲେ ବି ମୁଇଁ କହିଦେସି କି ଇ ରେସିପି ବନାଲି, ଭଲ୍ ନାଇଁ।